ନାଇଁ ଫିକମି। ଇ ଖୁରି କିନା ତୋର କାଏଁ ଦୋଷ କଲା ଯେ ଫିକବୁ? ମାଏ ପର ଅଲସୁଏନ୍। ଓହୋ ହୋ, ନାଇଁ ଫିକତି? ତୋର ହାତେ କାଣା ପୋକ୍ ପଡିଥିଲା କାଏଁ ଯେ ମାଜି ନାଇଁ ପାରଲୁ, ଆଉ ମତେ ଅଲସୁଆନ୍ ବୋଲିକିନା କହୁଛୁ ରେ? ହଁ, ହଁ, ମୋର ହାତେ ତ ପୋକ୍ ପଡିଥିଲା, ଆଉ ତୋର ହାତେ କାଣା ବଡ ରୋଗ ହେଇଥିଲା ଯେ ତୁଇ ମାଜି ନାଇଁ ପାରଲୁ? ମାଏ ପର ଜାଙ୍ଗଲ ଖାଇ। କାଁ ଯେ ମାଜମି ରେ? ନାଇଁ, ନାଇଁ, କାଁ ଯେ ମାଜମି? ମାଜି ଦେଲେ କାଁ ତୋର ହାତ ଛିଡି ଯାଉଛେ? ହଁ, ହ୍ୟାଲୋ, ଅର୍କିତା, ନାଇଁ ମାନବାର୍ କେଁ? ଆରେ, ଦୁଇ ତାଲା ମାର୍ ରେ, ଥୁତନା ଲେହେଟି ଯାଉ। ବୁଝବେ ନାଇଁ କେଁ? ଆରେ, କଲଜା ପାଏନ୍ ହେଇଯିବା। ହଁ, ଫିର୍ ଭି ନାଇଁ ମାନଲେ କେଁ? ଆରେ, ଗୋଡ଼ ଗୁଟେ ନାହେଲେ ଅଣ୍ଟା ଗୁଟେ ଭଙ୍ଗେଇ ଦେ ରେ, ନାହେଲେ ମୁଇଁ ଯାଉଛେଁ। ହଁ, ପରଖିତ, ମୁଇଁ ସୁଥାର ଏ ବୋଲିକରି ଜାନିଛନ୍, ହେଲେ ମୋର୍ ରିସ୍ମି ନାଇଁ ଦେଖି। ହଁ। ହଁ, ହଁ, ପରଖିତ। ହଁ, ହଁ, ଠିକ୍ ଅଛେ। ସେତାନୁ, ଶୁନ୍ ତ, 2000 ଆନି ଆଇବୁ ହେଲା। ହଁ, ମୁଇଁ ଆସୁଛେଁ। ହଁ, ହଁ, ମୁଇଁ ଆସୁଛେଁ, ଆସୁଛେଁ। ହଁ। ହଁ, ହଁ। ଭଲେ ତୋର୍ ବର୍ ପଲେଇ ଆଏଲା ଲୋ। ନାହେଲେ ନାଲି ଦେଖିଛୁ ତ? ପୁରା ଚେରମେଟେଇ ଯାଇଥିତୁ, ବୁଝଲୁ? ଓହୋ, ବେଲେ ହେଟା ତ ତୋର୍ ଦେଢ଼ ଶଶୁର ଏ ନା? ଥୋଡ଼େ ତୋର୍ ଘଏତା ଏ। ମାଏ ପର୍ ଭୁସ୍କି ବହରା। ବୁଝଲେ ଆଜ୍ଞା, ଉଷୋ, ଉଷୋ ଠିକ୍ କାମ୍ ଦେଇଛେ। ବାବୁ, ଦେଖ ତ ମା, ଦେଖ ତ, ମୁଇଁ ସାନ୍ ଅଛେଁ ଯେ, ଯେତେବେଲେ ଦେଖଲେ ମତେ ସେ ଟଙ୍ଗିଆ, ଦା, ରଫା ଧରଉଥିବା। ମୋର୍ ହାତ୍ ଯେ ପୁରା ଗଠିଆ ହେଇକରି ପୁରା କାଣା ହେଇଗଲାନ, ଅଟା ଯେ ପୁରା କଡ଼କଡ଼େଇ ଯାଉଛେ। ସେ ଯେ ଭାତ୍ ତୁନ୍ ଟିକେ ରାନ୍ଧି ଦେବା, ଆଉ ପଲଙ୍କ ଖଟେ ଛଟକା ହେଇକରି ଶୋଇଥିବା। କେତେବେଲେ ଯଦି ଚାନ୍ସ ମିଲଲା କିନି ଟଙ୍ଗାରି ଥି ପୁରା ଚୁଟେ ମାରିଦେବି। ଆରେ, ତୋର୍ ଫେର୍ କାଣା ହେଲା, ତୁଇ ସିଡି କ୍ୟାସେଟ୍ ବାଗିର୍ ଫେର୍ ଫେରଉଛୁ? କିଛି ନାଇଁ ଗୋ। ଇଥର ଧାନ୍ ଦୁଆ ଲାଗବା ନା, ଧାନ୍ ଦେଇଯିମି ଭାବୁଛେଁ। ଘରେ ବସି ବସି ବୋର୍ ହେଇଯାଉଛେଁ। ହଁ, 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 ହଁ। ଏ ବୁଆ ଗୋ, ଦେଖୁଛନ୍ ତ ଆଜ୍ଞା, ଇ କୁଆଁରୀ ବିଛୁ ବଲି ଦେବାର ଉପରେ ଅଛେ। କାହାକେ ବିଶ୍ୱାସ କରବ କୁହ? ଏ ବେଟା ରେ, ଇତାର ଟଙ୍ଗେ ଆମର୍ ଟଣ୍ଟି ନୁହେଁ ତ, ନୁହେଁ ତ ବେଟା, ଫୁକଟିଆ ଜୀବନ ପଲେଇ ଯିବା ରେ। ଦେଖ ତ ଲୋ ମା, ଇ ମାଇଝିକେ ମୋର୍ ଲାଗି ବୋଲି ଘରକେ ଆସିଛେ, ଆଉ ଫେର୍ ମୋର୍ ମୁଡ୍ ଉପରେ ବସୁଛେ। କେଭେ ହେଲେ ଭାତ୍ ତୁନ୍ ଟିକେ ହେଲେ ରାନ୍ଧଲା ନ, କେଭେ ନାଇଁ ରାନ୍ଧେ ଇ ଲୋକ୍। ରାନ୍ଧି ବାଢ଼ି କରି ଥୁଇ ଦବୁ ବେଲେ ମହାରାନୀ ବାଗିର୍ ଆସ୍ବା ଆରୁ ଚାରି ହାତ୍ ଗୋଡ଼୍ ମେଲେଇ କରି ବସ୍ବା। ଆଉ ଟତି ଟକ୍ ପୁରା ଠୁସି, ଠୁସି, ଠୁସି କରି ଖାଏବେ। ବୁଝଲେ ଆଜ୍ଞା, ଇ 5G ଜମାନା ଥି ରେଡିଓ ଚଲବାଟା ଗୁଟେ ଅସମ୍ଭବ କଥା। ଯାଉ ତ ଦେଖମା, କାଏଁ ଚ୍ୟାନେଲ ଲାଗିଛେ ଯେ। ମାଏପର୍ କୁକୁର୍ ମୁହିଁ। କାଁ ହେଲା ରେ, ତୋର୍ ରେଡିଓଟା ଟାଏଁ ଟାଏଁ ଚଲୁଛେ? କିଛି ନାଇଁ ଗୋ। ହଁ। କୁକୁରା ମାନକୁ କୁକୁର୍ ଖାଇ ଦଉଛନ୍। ହଁ, ହଁ, ହଁ। କିଏ କେ ବିଷ ହେଲେ ଟିକେ ଦେତେ ବେଲେ ମରତେ। ବୁଝଲେ ଆଜ୍ଞା, ଇତାର୍ କଥା ନୁ ଜନା ପଡୁଛେ, ଇ ମତେ କେତେବେଲେ ବିଷ ଦେଇଦେବା। ତୁଇ ଛାଡ଼ ରେ ବରୁ ଜ୍ଞାନ, ତୁଇ ଛାଡ଼ ରେ ଲବଣ ଲଡ଼ି, ତୁଇ ପରା ଧରିଛୁ। ତୁଇ ଛାଡ଼, ଏ, ତୁଇ ଛାଡ଼। ତୁଇ ପରା ଧରିଛୁ, ତୁଇ ଛାଡ଼। ଦେଖୁଛ, ଯୁଡ଼େ ମାଝି ରଖଲେ ଇଟା ଦୁଃଖ। ପଟିକିରି ରହେଲେ ତ କେଡ଼େ ସୁନ୍ଦର ସରଗ ଏ। ନା ହେଲେ ପୁରା ନରକ ଏ। ଜୁହାର ଗୋ ମା ମାଝି ମହାଭାରତ। ଏ ବୁଆ, ବୁଆ, ବୁଆ। ମାଝି ଦୁଇଟା ଯେନ୍ ହିସାବେ ମାର୍ ଲାଗୁଛନ୍, ଅର୍ରା ଦୁଇଟା ନାଇଁ ପାରନ୍। ହେଲେ କାଁ କରବୁ? ମାଝି ମହାଭାରତ ବଲବୁ? ଇତାର୍ ବାଲ୍‌କେ ସେ ଘିଚି ଦଉଛେ, ସେ ତାର୍ ଚୁଟିକେ ସେ ଘିଚି ଦଉଛେ। ଲାଜେ ପଲେଇ ଆଇଲି, ଲାଜେ ପଲେଇ ଆଇଲି। କେନ୍ତା କରି ସେ ହଲୁ ସମ୍ଭଲଉଛେ ଦୁଦିଟା ମାଝି ଯେ ବୁଆ। ଧନ୍ୟ ସେ ହଲୁ। ମରିଯିବୁ ଏନ୍ତାଟା। ଶଲା ଲୋକମାନେ ଗୁଟେ ଗୁଟେ ମାଝି ସମ୍ଭଲେଇ ନାଇଁ ପାରବାର୍। ଇ ଦୁଦିଟା, କାଏଁ ଦରକାର ରେ ତୁଇ ଦୁଦିଟା ବିହା ହେବୁ? ଏ ମୋର୍ କା ଚିନ୍ତା ରେ, ମୁଇଁ ତ ଦୁଇ ବହନିର୍ ଘଏତା। ମୋର୍ କା ଚିନ୍ତା ରେ। ମୋର୍ କା ଚିନ୍ତା ରେ। ଏ ହଲୁ। ମୁଇଁ ତ ଦୁଇ ବହନିର୍ ଘଏତା। ଆରେ ମୋର୍ କଥା ଯଦି ଶୁନି ଦେବୁ, ଘୁରି ଯିବା ତୋର୍ ମଥା। କାଁ ହେଲା ବୋ ଜେଠୁ? ତୋର୍ ଦୁହି କନିଆକୁ ଦେଖବୁ ଯାବୁ? ଜୀବନ ଛଡ଼ା ଛୁଡ଼ି ମାର୍ ଲାଗୁଛନ୍। କେନ୍ତା କହୁଛୁ ବୋ ତୁଇ? ରେ, ଗୁଟେ ଧରି ତାର୍ ଟଣ୍ଟିକେ, ଆର୍ ଗୁଟେ ଧରିଛେ ଲିଟିକେ। ହେନ୍ତା ଦି ବଞ୍ଚବେ କାଁ ବେ? ହଁ, ତୁଇ ଠକୁଛୁ ବେ। ଆଜ୍ ତକ୍ ମୋର୍ ମାଝି ମାନେ ମୋର୍ ସାମନା ତେ ଆଁ ନୁହେଁ ଫରନ୍, ବୁଝଲୁ କି ନି? ହେଁ, ତୁଇ ହକାରେ କହୁଛୁ, ବୁଝଲୁ କି ନି? ତୋର୍ ଗୁଟେ ମାଝି ଅଛେ କି ନି? ହକାରେ ନା କହେବୁ? ହଁ, ମୁଇଁ ତ ରାସନ ଚାଉଲ ନାଇଁ ପାଇବାର୍ ଯେ ତତେ ହକାର କରୁଛେଁ। ରେ, ମୋର୍ ଗୁଟେ ମାଝି ଥିଲେ ବି ଯେତ୍କି, ଆର୍ ତୋର୍ ଦୁଇଟା ମାଝି ଥିଲେ ବି ସେତ୍କି। ବେଲେ ସତେ ମାର୍ ଲାଗୁଛନ୍? ଯା ବେ ଦେଖବୁ ଯା, ବତା ବଉଁସାର ବଞ୍ଚଲା ନକେ ତୋର୍ ଘର୍, ଏ ଖପରା ଖୁପରି ସବୁ ଗଦେଇ ହେଇଥିବା ନ। ମୁଇଁ ପର୍ ମୁରୁଖ। ଇଏ ବା। ସତେ ମାର୍ ଲାଗୁଛନ୍ କେଁ? ଇ ପୋ ସତ୍ କହେଲା ଲେଖା ଲାଗୁଛେ। ହଁ, ଆଏଲା। ହଁ ତ ଘାଏଁ ଘାଏଁ ଚେରାରେ ମେରାରେ ହଉଥିସନ୍। ହଁ, ଯାଇ ଦେଖସି। ହଁ। ଘଇତା ଖାଇବୁ ବେ? ତୁଇ ଘଇତା ଖାଇବୁ। ତୁଇ ଘଇତା ଖାଇବୁ ରେ। ଘଇତା ଖାଇବୁ ରେ। ତୁଇ ହଉ ରେ। କାହିଁ ଘଇତା ଖାଇବୁ? ଛାଡ଼, ଛାଡ଼, ଛାଡ଼। ତୁଇ ଘଇତା ଖାଇବୁ, ବୁଝଲୁ? ତୁଇ ଘଇତା ଖାଇବୁ ରେ। ତୁଇ ଘଇତା ଖାଇବୁ। ତୁଇ ଘଇତା ଖାଇବୁ। ତୁଇ ଆଉ। ତୁଇ ଆଉ। ତୁଇ ଆଉ। ତୁଇ ଆଉ, ତୁଇ ଆଉ। ଏତେ କହିଲେ ବୁଝି ନାଇଁ ପାରୁ କାଏ ବେ? ତୁଇ ଘଇତା ଖାଇବୁ ରେ। ତୁଇ ଆଉ ରେ। ନାଇଁ ରେ, ତୁଇ ଆଉ। ଏ କନିଆ! ତୁମର ଦୁହି ଲୋକର ତା ଘଇତା ମୁଇଁ ଆଏ। ଆବେ। ମତେ ତୁମେ ଦୁହି ଜଣ କାଣା ଭାବୁଛ, ହାଁ? ମୁଇଁ କାଣା ମଟନ ବିରିୟାନୀ ଏ ଯେ ଦୁହି ଜଣେ ମତେ ଖାଏବ? ଆସ, ଖ, ଖ। ସଲେ ନା ହେତ। ଆରେ ଯାହା ମୁହଁ ଦେଖଇ ବେନି ନୟନେ, ଆଁଖ୍ ମୁଜି କରି ଯିମି ଚାଲା ବଚନେ। ଆରେ ବାର ବାର ବାରମ୍ବାର କହେଲି ତତେ, ତୁଇ ନାଇଁ ଆଇବୁ ରେ, ପଛେ ଗାଇଲ୍ ଝଗର ହେବା ବୋଲିକରି। ତୁଇ ନାଇଁ ବୁଝଲୁ। ମାଏ ପୁଅର୍ ଖେଳମେଡ଼ି। ହେଁ, ମୋର୍ ଜିଜୁକେ ବିହା ନାଇଁ ହେଲେ ମୁଇଁ ବିଷ ଖାଇ ମରିଯିମି କହେଲୁ। ହେଁ, ଏଛେନ୍ କେନ୍ତା ହେଲା? ଆବେ, କଥା ଥି ଅଛେ ପରେ ବୋ, କୁକୁରର ଲେଜ୍ କେଭେ ଛାଟ୍ ନାଇଁ ହୁଏ, ବୁଝଲ? ହେନ୍ତା ତୁମେ ଦୁହି ବହନି ଅବେ। ମୁଇଁ ଆର୍ ଇ ଘରେ ନା ରହେ। ଏ ବୁଆ, କେନ୍ତା କଥା କହୁଛ ଗୋ? ତମେ ଇ ଘରେ ନାଇଁ ରହେଲେ ଆମେ ଦୁଇ ଲୋକ କେନ୍ତା କରମୁ ଗୋ? ତୁମେ ଦୁହେ ଯେନ୍ତା ଚଲବ ଚଲ ରେ ବୁଆ, ମୁଇଁ ଆଉ ରହନ୍ତି ନାଇଁ ରେ ବୁଆ, ମୋର୍ ଜୀବନଟା ତ ବାଞ୍ଚି ଥାଉ। ଇ ବୁଆ, କେନ୍ତା କଥା କହୁଛ? ଆମେ ଦୁହେ କାଣା ତମକୁ ମାରି ଦଉଛୁ ଭେଲ୍? କାଏଁ ଭରସା ଅଛେ? ତୁମେ ଦୁହି ବହନି ନାଇଁ ପଟବ, ଆର୍ ମତେ ନାଇଁ ମାରବ ବୋଲିକରି କାଏଁ ଗ୍ୟାରେଣ୍ଟି ଅଛେ? ଯେନ୍ ନାନୀ ବହନି କି ଭାଇ ଦଦା ନିଜର ନିଜର ଭିତରେ ଝଗଡ଼ା ଲାଗୁଥିବେ ଆରୁ ନାଇଁ ପଟବେ, ସେମାନେ କାଣା ଇ ସମାଜ ଥି ଚଲବାର ଅଧିକାର ନାଇନ, ବୁଝଲ? ଯେନ୍ଟା କି ତୁମେ ଦୁହି ଜଣ ଏବେ ବାଝାଲି ମାନେ। ଆରେ ନିଜର ରକତ ଯଦି ନିଜକେ ନାଇଁ ଚିହ୍ନଲା, ତ ସେ ଇ ସମାଜ ଥି ବଞ୍ଚବାର ତାର ଅଧିକାର ନାଇନ ବେ। ଆମର ଭୁଲ ହେଇଗଲା ଗୋ, ଆଜ୍ ଠାନୁ ଆଉ ଆମେ ଝଗଡ଼ା ନାଇଁ ଲଡ଼ୁ। ଆମେ ଦୁହେ ପୁରା ବହେନ ବହେନ ଲେଖେ ରହେମୁ। ସାବାସ୍ ରେ କନିଏ। ଆସ, ଆସ। ଇମାନେ ତ ବୁଝିଗଲେ। ଆଜ୍ଞା, ଆପଣମାନେ ବୁଝଲେ କି ନି? ଯଦି ବୁଝି ନାଇଁ ପାରଲେ, ଟେଲି, ଟେଲି। କାଲି ଶୁଇଲା ବେଲେ ଇ ଭିଡିଓ କେ ଘାଏ ଘାଏ ଦେଖବେ, ପୁରା ବୁଝିଯିବେ। ଆରେ କନିଏ। ହଁ।